ଚାଷୀ ହସ୍ଲେ ଦେଶ୍ ହସ୍ବା। ଚାଷୀକେ ଅନ୍ନଦାତା କୁହାଯାଉଛେ, କାଏଁ ଯେ କି ସେ ଆମର୍ କାଜେ ମେହନତ କରିକରି, ସେ ଚାଷ୍ କରିକରି ଆମକୁ ଅନ୍ନ ଯୋଗାସନ୍। ତେବେ ଚାଷୀ କେନ୍ ପରିସ୍ଥିତିରେ ହସ୍ବା, କାଏଁ ଯେ ହସ୍ବା କି ତାକେ ଯଦି ସବୁ ସୁବିଧା ମିଲବା ବେଲେ ସେ ହସ୍ବା। ତେବେ ଚାଷୀ କୂଲକୁ ଆମେ ପ୍ରତିକ୍ରିୟା ନେବାକେ ଚାହେମା ଯେ ଚାଷୀ, ବର୍ତ୍ତମାନ ଆମେ ଗ୍ରାଉଣ୍ଡ ଜିରୋରେ ଅଛୁ, ତୁରେକେଲା ବ୍ଲକର ଉପାନ୍ତ ଅଞ୍ଚଳରେ ଅଛୁ। ବର୍ତ୍ତମାନ ଏଟାକେ ଦେଖୁନ୍, ଇଟା ଶୁଖିଗଲାନ, ଇଟା ବିଆସି ହେବାର ସମୟ ହେଲାନ। ଇଟା ଆପଣ ସିଧାସଳଖ ଦେଖାବାକେ ଚାହୁଁଛେଁ। ତ ଇଟା ଦେଖୁନ୍, ଆପଣମାନେ ଦେଖୁନ୍, ତ ଆଗାମୀ ଦିନରେ ଇ ପ୍ରକାର ବର୍ତ୍ତମାନ ପରିସ୍ଥିତି ଅଛେ ଯେ ଚାଷୀ କେନ୍ ପରିସ୍ଥିତିରେ ଅଛେ, ଆର୍ ଚାଷୀ ଇ ବର୍ଷ କାଣା ଆଶା କରିଛେ, ଆର୍ ଚାଷୀର ମନରେ କାଣା ତାର ଭାବନା ଅଛେ, ଆର୍ କେତେ ଅମଲ ସେ ଲାଭ କରି ପାରବା, ସେ ଉପରେ ଆମେ ନିହାତି ଭାବରେ ଆମେ କଥା ଲାଗମା ଯେ ଆମର ସଙ୍ଗେ ସିଧାସଳଖ ଚାଷୀମାନେ ଅଛନ୍, ଏଟା ବର୍ତ୍ତମାନ କ୍ଷେତ୍ରେ କାମ କରୁଛନ୍। ଆଜ୍ଞା, ଏବେ ଇ ବର୍ଷ ବର୍ଷା କେନ୍ତା ହଉଛି? ଇ ବର୍ଷ ତ ବର୍ଷା ନିଷ୍ପତ୍ତି ନି ହେବାର ଆଜ୍ଞା। ଧାନ ମାନେ ବୁନି ଦେଲୁ, ପଲା ମାନେ ତଲି ପକେଇ ଦେଲୁ। ରୁପି ନି ପାରବା କିଛି ନି, କି ବିହିନା ବି ନି ଯିବାର। ଆପଣ କେତେ ଏକର ଜମି ଚାଷ କରିଛନ୍? ମୁଇଁ 5 ଏକର ଜମି ଚାଷ କରିଛେଁ ଆଜ୍ଞା। ଇଟା ଯେନ୍ ଅଛେ, ଇଟା ବର୍ତ୍ତମାନ ଧାନ ବୁନା ହେଇଛେ ଇଟା? ଇଟା ଧାନ ବୁନା ହେଇଛେ, ଇଟା ଧାନ ବୁନା ହେଇକରି ଟିପି ମରୁଛେ ନା, ୱିକ୍ ହଉଛେ ନା। ଇଟା ବିଆସି ଟାଇମ ହେଲାନ? ବିଆସି ଟାଇମ, ପାନ୍ ହେଲେ ଇଟା ୱିକ୍ ନି ଖାତା, ୱିକ୍ ହଉଛେ ନା। ମରୁଡ଼ି। ଇ ବର୍ଷ କାଣା ଆପଣ ଆଶଙ୍କା କରୁଛନ୍, ଯେହେତୁ ଆପଣ ଗୋଟେ ଚାଷୀ, କାଣା ଆପଣ ଆଶଙ୍କା କରୁଛନ୍ ଆର୍ ଇ ବର୍ଷ ଆପଣ ସଫଲ ହେବେ ବୋଲି ଭାବୁଛନ୍ କେଁ? ଇ ବର୍ଷ ଦେଖୁନ୍ ଆଜ୍ଞା, ଏଟା ଆଷାଢ଼ ଯାଇକରି ଶ୍ରାବଣ ହେଲା। ଏତ୍କି ଦିନ ତକ୍ ଧାନ ମାନେ ବିହିଡ଼ା ବୁହିଡ଼ି ଯାଇକରି ପଲା ମାନେ ରୁଆ ସରବାର କଥା। ଆର୍ କାଣା ସମୟ ଅଛେ ଯେ ଚାଷ ହେବା ବୋଲି ଆଶା ନି ଲାଗବାର୍। ଇ ବର୍ଷ ମୋର ହିସାବେ ମରୁଡ଼ି ହେବା ବୋଲି ଲାଗୁଛେ। ଆର୍ କେତେ ଦିନ ଗଲେ ନୂଆଖାଇ ଆସବା ନା? ଆର୍ କେତେ ଦିନ ଗଲେ ନୂଆଖାଇ ଆସବା। ଆରୁ ଚାଷ, ଧାନ ତ ପାନ୍ ଆର୍ କାଣା କେତେ ଚାଷ ହେବାର ତ ସବୁ ଉଇ ମାନେ ଖେତେ ତ, ସବୁ ଟିପି ମାନେ ମରି ଯାଉଛେ। କାଣା କହେବେ ସରକାରକେ, କାଣା କହେବେ, ଯେନ୍ତା ପରିସ୍ଥିତି ବର୍ତ୍ତମାନ ଅଛେ, ଚାଷୀ କୂଳ ବର୍ତ୍ତମାନ ଯେନ୍ ପରିସ୍ଥିତିରେ ଅଛନ୍, ଆପଣ କାଣା କହେବେ ସରକାରକେ? ସରକାର କାଣା କହେମା ଆଜ୍ଞା, ଆମକେ ଚାଷୀ କେନ୍ତା ଇନପୁଟ ସବସିଡି ଦିଆଯାଉ, କି ଇନ୍ସୁରାନ୍ସ ଲାଗୁ କରାଯାଉ। ଆମର ତ ଧାନ ବୁନି ଦେଇଛୁଁ, ପଲା ପକେଇ ଦେଇଛୁଁ, ପାଣି ଆପଣ କେତେ ଏକର କରିଛନ୍? 5 ଏକର ଆଜ୍ଞା। 5 ଏକର କରିଛନ୍, ସବୁ ବୁନା ବୁନି ସରିଛେ? ହଁ, ବୁନା ବୁନି ପଲା ରୁଆ, ପଲା ଫିକା ଫିକି ସରିଛେ, ରୁଆ ନି କରବାର। ରୁଆ କାଜେ କାଣା ଦରକାର? ବର୍ଷା ନି ହେବାର? ପାଣି ନି ନା। ମୁଇଁ ଅଧା ବୁନିଛେଁ ଆର୍ ଅଧା ରୁଆ ରଖିଛେଁ। ଦେଖୁନ୍, ଗୁଟେ ଚାଷୀ 5 ଏକର ଜମିରେ ଚାଷ କରିଛନ୍ ଏବଂ ଗହନା ବୁଟା ଯାହା ବି କରିକିରି ସେ ଚାଷ କରିଛନ୍ ଏବଂ ଆଶା ରଖିଥିଲେ ଯେ ଇ ବର୍ଷ ଚାଷ ଭଲ୍ ହେବା, ବର୍ଷା ଭଲ୍ ହେବା, ଦୁଇ ପଇସା ଆମଦାନୀ ହେବା, ପରିବାର ପୋଷି ପାରବେ। ତ ଇ ପ୍ରକାର ପରିସ୍ଥିତି ଭିତରେ ଆଶା ଯେନ୍ଟା ହଉଛେ, ବର୍ତ୍ତମାନ ଅଫସୋସ ରହିଯାଉଛେ। ଆଉ ଗୁଟେ ବି ବବା ଅଛନ୍। ବବା, ଆପଣ କେତେ ଏକର ଚାଷ କରିଛନ୍? 6 ଏକର। 6 ଏକର? ହଁ। କେନ୍ତା ହେଇଛେ ବବା? କିଛି ନି, ପାନି ନି, କିଛି ନି, ସବୁ ମରି ଯାଉଛେ, ଉଇ ଢାଲି ଯାଉଛେ। ହଁ। ଇ ବର୍ଷ ଆରୁ କାଣା ଆଶା କରବ? ହଁ, ଇ ବର୍ଷ ଆର୍ କାଣା ଆଶା କରବ? ସବୁ ତ ଉଇ ଢାଲି ଦଉଛେ। ବର୍ଷା ନାଇଁ। ପୁରା, ମାନେ କାଣା କହେବ ସରକାରକେ? ହଏ, ସରକାରକେ କାଁଟା କହେମୁ ଆରୁ, ଦେଖିକରି ଦେବାଟା, ପଇସା ମାନେ ଲାଗୁ କରବାଟା। ଆର୍ ଯେନ୍ ଚାଷ ଆପଣ କରିଛନ୍, ମେହନତରେ କରିଥିଲେ, ପଇସା ପତର ଇଏ କରିକରି କରିଥିଲେ, ନାଇଁ କେଁ? ହଏ, ଗହନା ବୁଟା, ଜାଗ ପାଗ, ସୁନା ରୂପା ଗହନା କରିକରି ବୁନା କଟା କରିଥିନୁ। ସେଠି ତ ଏଇସନ୍ କଣ୍ଡମ ହେଇଯାଉଛେ ନା। ତ ପୁରାପୁରି ବର୍ଷ କାଣା ଆଶଙ୍କା କରୁଛନ୍ ଆପଣ? ଆର୍ କାଁଟା କର୍ମୁ ଆଜ୍ଞା, ସବେ ତ ବସିଥିବାଟା, ପାଏନ୍ ନି ହେଲେ ଆର୍ କାଁଟା କର୍ମା ଆର୍? ସୁନା ରୂପା ଗହନା ବୁଟା ସବୁ କରାହେଇଛେ। ଆଉ ଚାଷୀ ମାନେ ଚାଷ କରିଛନ୍, ବଡ ଆଶା ନେଇକରି କରିଛନ୍। ଚାଷ ହେବା ଏବଂ ଧାନ ହେବା, ପରିବାର ପୋଷବେ, ଆଉ କିଛି ଲୋକ୍ ବିକବେ ବି, ସେ ପ୍ରକାର ପରିସ୍ଥିତି ଅଛେ। ଆମର ଆଉ ଗୁଟେ ବଡମା ଗୁଟେ ବି ଅଛନ୍, ଯେନ୍ଟା କି କାମ କରୁଛନ୍ ଖେତେ। ବଡମା, ଆପଣଙ୍କର ନାଁ କେନା? ବାସନ୍ତୀ ମାଝୀ। ବାସନ୍ତୀ? ମାଝୀ। କେତେ ଏକର ଆପଣ କରିଛନ୍ ଚାଷ? 7 ଏକର ବାରି। ଧାନ ବୁନିଛନ୍ କି ରୋପିଛନ୍? ବୁନିଛୁଁ ଆର୍ ରୋପାର ରଖିଛୁଁ, ପଲା ଫିକିଛୁଁ। ପଲା ଫିକିଛ? ହଏ, ପେନ୍ ନି ନା। ପେନ୍ ନି ନା? ହଏ। ଇଟା ବିଆସି ଟାଇମ ହେଲାନ। ବିଆସି ଟାଇମ ହେତେ ହେଲାନ, ମରି ଯାଉଛେ ନା ଜି। ହେଁ? ମରି ଯାଉଛେ ନା? ହଏ, ଟିପି ମାନେ ମରି ଯାଉଛେ ନା, ହେଁ। କାଣା ଚାହେଁବେ, ଇ ବର୍ଷ ମରୁଡ଼ି ହେବାର ଆଶଙ୍କା ଅଛେ କି କେନ୍ତା? ମରୁଡ଼ି ତ ହେବା ନା ଏଇସନ ଆର୍ କାଏଁ। ହଁ, ହଁ। ହଏ। ଏତେ ମେହନତ କରି। ବର୍ଷା ହେଲେ ସେ ପଲା ରୋପତୁ ନା। ଇଟା ପଲା ରୋପବାର ସମୟ ଆସଲା ନା? ହଏ। ଟାଇମ ଝୁକି ଯାଉଛେ ନା ପଲା ରୋପା। ଇଟା ଦେଖୁନ୍, ଜଣେ ଚାଷୀ ମହିଳା ବି ଆମର ସଙ୍ଗେ ଥିଲେ, ମାନେ କଥା ହଉଥିଲେ। ବର୍ତ୍ତମାନ ଆପଣ ଦେଖନ୍ ଯେ ଇ ଧାନକୁ ମୁଇଁ ଦେଖାବାକେ ଚାହୁଁଛେ, ମୋର ସହଯୋଗୀ ଦେଖାବେ ଯେ ଇଟା ବିଆସି ହେବାର ସମୟ ହେଲାନ, ବିଆସି ହେବାର ସମୟ ହେଲାନ। କାଏଁ ଯେ ବିଆସି ନି ହେଇପାରବାର ଗୋ ମା, ଇଟା କହନ୍ ତ? ବର୍ଷା ଲାଗି। ପେନ୍ ହେଲେ ବିଆସବେ? ହଁ, ହଏ। ହେଁ? ପେନ୍ ହେଲେ ତ ବିଆସମେ। ହଁ। ପେନ୍ ନି ହେଲେ ନି ବିଆସତ ନା। ଇଟା କେ ଫେର୍ କେନ୍ତା ହେବା ଇଟା? ପେନ୍ ନି ହେଲେ ମରିଯିବା ନା, ସେନେ ଗଳି ଯିବା। ହଏ। ତେଣୁ ଚାଷୀ ମାନଙ୍କର ମୁଖ୍ୟ କଥା ଯଦି ଦେଖମା ବେଲେ ବର୍ଷା, ବର୍ଷା ଯଦି ନି ହେଲା ବେଲେ ଚାଷ କେନ୍ ପ୍ରକାର ହେଇପାରବା? ଆର୍ ଗୁଟେ ବବା ବି ଅଛନ୍। ବବା, କେତେବେଲୁ ଆପଣ କାମ କରୁଛନ୍? ହେଲାନ ଆଜ୍ଞା, 6-7 ଘଣ୍ଟା। ହଁ, ହଁ। ଇଟା ଯେନ୍ ଅଛେ ଧାନ ଆପଣ ଯେନ୍ କରିଛନ୍, ଇଟା କାଣା ଆଶା ନେଇକରି କରିଥିଲେ ଇଟା? ଇଟା ବର୍ଷା ହେଲେ ଖାଇମୁ ପିଇମୁ ବୋଲିକରି ଆଶା ଢୁକିଥିଲା ଆଜ୍ଞା। ଇଟା ବିଆସି ନି ମାର? ବର୍ଷା ହେଲେ ତ, ପେନ୍ ହେଲେ ତ ଏଟା କରବ। ନି ହେଲେ ଆର୍ କାଁଟା କରବ? ହଏ। କେତେ ଏକର ଜମି କରିଥିଲ ତମେ? ହଁ, କରିଛୁଁ ଆଜ୍ଞା, 6 ଏକର ପତେ କରିଛୁଁ। ଇ ବର୍ଷ ଆର୍ ଆଶା ନି ଢୁକବା? ଆଶା ନାଇଁ ନା ଆଜ୍ଞା, ତ ହେଁ? ଆଶା ତ ନାଇଁ ନା ଆରୁ, ଆର୍ କାଣା? ଇ ବର୍ଷ ବର୍ଷା କେନ୍ତା ହେଇଛେ? ଅଲଗା ବଛର ଅପେକ୍ଷା ଇ ବର୍ଷ ବର୍ଷା କେନ୍ତା ହେଇଛେ? ନି ହେବାର୍ ନା ବର୍ଷା। ହଏ, ଧାନ ମାନେ ଇଟା ସବ୍ ମରି ହଜି ଗଲା ବାରି ହେଇଯାଉଛେ ନା। ଦୁସରା ବର୍ଷେ ଏତ୍କି ସମୟ ନେ ଅଧିକ ବର୍ଷା ହେସି। ଅଧିକ ବର୍ଷା ହେସି ଆଜ୍ଞା। ହଏ। ଇଟା ଶ୍ରାବଣ ମାସ। ଇଟା ଶ୍ରାବଣ ଜନ୍। ଆଜ୍ ତ ଶ୍ରାବଣ ମାସେ କେନ୍ତା ବର୍ଷା ହେସି? ବନେ ହେସି ଯେ ସୁତୁନି ହେବାର୍ ନା। ଆଗେ କେନ୍ତା ବର୍ଷା ହଉଥିଲା? ଆଗଲି ତ ଜିଲିମ୍ ବର୍ଷା ହେଇଯାଉଥିଲା ଆଜ୍ଞା। ଏବେ ତ ନି ହେବାର୍ ନା। ଏବେ ତ ବର୍ଷା ଗଛ କୁଟ କାଟି ଦଉଛନ୍। ଗଛ କୁଟ କାଟି ଦଉଛନ୍। ହଏ। ଦେଖନ୍, ଶ୍ରାବଣ ମାସେ ଝୋ ଝୋ ବର୍ଷା ହେବା ଏବଂ ଝୋ ଝୋ ବର୍ଷା ହେବା ସଙ୍ଗେ ସଙ୍ଗେ ଚାଷୀ ବର୍ଷା ହଉଥିବା, ବିହାସି ମାରୁଥିବେ ଆର୍ ରୋପୁଥିବେ, ଖୁବ୍ ଖୁସିରେ ଚାଷୀ ମାନେ ଥିବେ। କିନ୍ତୁ ବର୍ତ୍ତମାନ ଯଦି ଦେଖମା, ଶ୍ରାବଣ ମାସ ଆସଲା ନା, ଭୁରିଟେ ବି ନି ପଡ଼ବାର୍। ତ ଇଟା ଗୁଟେ ବଡ ଦୁଃଖର କଥା ଅଛେ। ଏନ୍ତା ଥି ଚାଷୀ କାଣା ଆଗକେ ତାର ଆଶା ନେଇକରି ତାର ଭବିଷ୍ୟତ କଥା। ଆଜ୍ଞା, ଆପଣ କେତେ ଏକର ଚାଷ କରିଛନ୍? କରିଛେ ଆଜ୍ଞା, 5 ଏକର ଖଣ୍ଡେ। 5 ଏକର କେନ୍ତା ହେଇଛେ? ହେନ୍ତା ତ ହେଇଛେ ନା ଆଜ୍ଞା, ବର୍ଷା ତ ନାହିଁ। କାଣା ଆଶା କରବେ? ଆର୍ କାଣା ଭରସା ଆଜ୍ଞା, ଇହାଦେ ତ ପୁରା ବର୍ଷା ତ ନାହିଁ ଆରୁ। ଇ ବର୍ଷା ନି ହେବାର କାରଣ କାଣା ଟିକେ ଆପଣ ଜାନିଛନ୍ ଏଖନ ଅଦେ? ଦେଖୁନ୍ ଆଜ୍ଞା, ହେନ୍ତା ତ ଋତୁ ବର୍ଷା ମାନେ ଆଗର ଭଲିଆ ବର୍ଷା ନି ହେବା। ଏବେ ଆପଣ ଦେଖୁନ୍ ଯେ ଶ୍ରାବଣ ମାସ। ହଏ, ହଏ। ଇଟା ଡଲି ଭଟା ପୁରା ଫୁଲ ଥିବାର କଥା ପାଣି। ହଏ। ହେଁ? ହଏ ଆଜ୍ଞା। କେନ୍ତା ଅଛେ ଆପଣଙ୍କର ଡଲି ମନ୍ଥି, କେନ୍ତା ଅଛେ? ନାଇଁ ନ ଆଜ୍ଞା, ପାଣି ଏଖା ନାଇଁ। ପାଣି ଏଖା ନାଇଁ। ତ କାଣା ଆଶଙ୍କା କରୁଛନ୍ ଆପଣ ଇ ବର୍ଷ? ଇ ବର୍ଷ ଆର୍ କାଣା ଆରୁ ଆଶା କର୍ମା ଆଜ୍ଞା, ପୁରା ତ ଆଶା ଭାଙ୍ଗି ଗଲାନ। ଦେଖୁନ୍, ସମସ୍ତେ ନିରାଶ ହେବାକେ ଗଲେନ, କାଏଁ ଯେ ଶ୍ରାବଣ ମାସେ ଇଟା ଡଲି ଭଟା ପୁରା ପୂର୍ତ୍ତି ଥିସି, ପୂରି କରି ଥିସି, ଚାଷୀ ମାନେ ଖୁସିରେ ନଙ୍ଗଲ ଜୁତୁଥିସନ୍, ବିଆସି ମାରୁଥିସନ୍, ଧାନ ରୋପୁଥିସନ୍, ସମସ୍ତଙ୍କର ଚାଷୀର ମନରେ ଖୁସ୍ ଦେଖବାକେ ମିଲସି, ହସି ହସି କରି ଗୀତ ଗାଇକରି ଲୋକ ଚାଷୀ ମାନେ ଚାଷ କାମ କରୁଥିସନ୍। କିନ୍ତୁ ବର୍ତ୍ତମାନ ଇ ବଛର ଯଦି ଦେଖମା, ଆମ ବଲାଙ୍ଗୀର ଜିଲ୍ଲା ତୁରେକେଲା ବ୍ଲକ ଉପାନ୍ତ ଅଞ୍ଚଳରେ ଯେନ୍ ମାନେ ଚାଷ କାମ କରସନ୍, ଚାଷ କାମ ବିନା ତାଙ୍କର ଦ୍ୱାରା କିଛି କାମ ନି ହେ, ଯେନ୍ ମାନେ ପ୍ରକୃତରେ ଚାଷୀ ମାନେ, ସେମାନେ ଆଉ କାଣା ଆଶା କରବେ ଏନ୍ତାତି? ମରୁଡ଼ି ହେବାର ପୁରା ମାନେ ସମ୍ଭାବନା ଅଛେ। ସମସ୍ତେ ଚାଷୀ କୂଲ ବର୍ତ୍ତମାନ ହତାଶ ହେଲେନ। ତ ସରକାର ଇତାର ଉପରେ ଚାଷୀ ମାନକେ ଯଦି ସହଯୋଗ ନି କରବା ବେଲେ ଚାଷୀଙ୍କର ତାଙ୍କର ଅଣ୍ଟା କେନ୍ତା କରି ସଲକବା? ତ ଦେଖବାକେ ରହେଲା, ଇ ନୂତନ ସରକାର, ପରିବର୍ତ୍ତନ ସରକାର କେନ୍ ପ୍ରକାର ଚାଷୀ କୁଲକେ ସହଯୋଗ କରବା, ଆଗାମୀ ଦିନରେ ଦେଖବାକେ ରହେଲା।